ବଲାଙ୍ଗୀର ଡିଷ୍ଟ୍ରିକ୍ଟ ପୁରା ଫେମସ୍ ହେଇଗଲାନ। ଯଦି ତୁମେ ବଲାଙ୍ଗୀର ଡିଷ୍ଟ୍ରିକ୍ଟର ଟୁକେଲଟେ ପସନ୍ଦ କରିଛ, ବିହା ହେବାର୍ ଲାଗି କହୁଛ ତୁମର ମା ବୁଆକେ, ତ ତୁମର ମା ବୁଆ ବିହା କରବାର ଆଗରୁ ଭାବବେ ଯେ ଇଟା ବଲାଙ୍ଗୀର ଡିଷ୍ଟ୍ରିକ୍ଟର ଟୁକେଲ, ରାତି ରାତି କାଣା ନି ଭାଗି ଯେତ ଆଉ କେନ୍ ପିଲାର ସାଙ୍ଗେ। ତ ଇଟା ତାଙ୍କର ମୁଣ୍ଡେ ଚିନ୍ତାଧାରା ପହଲା କରି ଆସବା। କାଏଁ ବୋଇଲେ ବଲାଙ୍ଗୀର ନେ ଇହାଦେ ଗୁଟେ ମାସରେ ତିନ୍ ତିନ୍ଟା ଘଟଣା ଘଟଲାନ, ଆର୍ ସେ ସବୁକେ ଡିସ୍କସ୍ କର୍ମା ଆଜିର ଭିଡିଓରେ। ତାର ସାଙ୍ଗେ ସାଙ୍ଗେ ମୁଇଁ ଆପଣମାନଙ୍କୁ ଭିଡିଓ କ୍ଲିପ୍ ଦେଖାବି, ତାର ପରେ ପରେ ଟୁକେଲ ମାନଙ୍କର ମା ଉପରେ କାଣା ଘଟଣା ଘଟୁଛେ, ଆଉ ଯେନ୍ ଟୁକେଲ ମାନେ ପଲଉଛନ୍ ସେ ଟୁକେଲ ମାନେ ବି କେନ୍ ସବୁ ରିଆକ୍ସନ୍ ଦଉଛନ୍, ତାଙ୍କର ଯେ ମୁଲମୁଲ ହସି, ମାନେ କେତେ ଖୁସ୍‌ରେ ସେମାନେ ଉଧରିଆ ପଲଉଛନ୍ ମା ବୁଆର ଇଜ୍ଜତ ସାରିକିରି, ସେ ସବୁକେ ଆମେ ଆଜି ପର୍ଦାଫାଶ କର୍ମା। ତ ଭିଡିଓକେ ଏଣ୍ଡ ତକ୍ ଦେଖୁନ୍, ତାର ସାଙ୍ଗେ ସାଙ୍ଗେ ଯଦି ଚ୍ୟାନେଲ୍ ନୂଆ ଆଇଛନ୍ ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍। ତ ଭିଡିଓକେ ଲେଟ୍ ନାଇଁ କରୁ, ଭିଡିଓକେ ଚାଲୁ ଜଲଦି ଷ୍ଟାର୍ଟ କରିଦେମା। ପହଲା ଘଟଣା ଉପରେ କଥା ହେମା, ଯେନ୍ଟା କି ଫେବୃଆରୀ 16 ତାରିଖ ଦିନ ଘଟିଥିଲା, ଯେନ୍ ଦିନ କି ଟୁକେଲଟା ଫେରାର ମାରିଥିଲା ରାତିକା। ତ ଇଟା ଖାଲି ଫେରାର ନି ମାରି, ଯେହେତୁ ବିହାଟା ପୁରା ସରି ଯାଇଥିଲା, ତାର ପରେ ଟୁକେଲ ଫେରାର ମାରିଥିଲା। ଯେନ୍ଟା କି ଆପଣମାନେ ଯେ ବିହା ହେବାର୍ ଲାଗି ଆସିଥିଲା ଯେନ୍ ପିଲାଟା, ସେ ପିଲାର ମୁହଁନୁ ବି ଆପଣମାନେ ଶୁନି ପାରବେ। ଆଉ ଟୁକେଲଟେ ଯେନ୍ ଫେରାର ମାରିଥିଲା, ତାର CCTV footage ବି ଅଛି, ଯେନ୍ଟା କି ଆପଣମାନେ ସ୍କ୍ରିନ୍‌ରେ ଦେଖିପାରବେ। ଆଉ ଦେଖ ଭାଇ, ଟୁକେଲର ମା ବୁଆ ସାମାନ ପତର କିନଲେ, ସବୁ କଲେ, ଭୋଜି ଦେଲେ, ତାରପରେ ପିଲା ଘରର ଲୋକ ଆଇଲେ, ବିହା ସରଲା ପିଲାର, ଭୋଜି ଖାଇଲେ, ତାରପରେ ଟୁକେଲ ଫେରାର ମାରିଛେ ତାର ବୟଫ୍ରେଣ୍ଡ ସାଙ୍ଗେ ବାଇକ୍‌ରେ। ତ ଯେନ୍ଟା କି ଫୁଟେଜଟା ଆପଣମାନେ ଦେଖିପାରୁଥିବେ, ଆଉ ପିଲାର ମୁହଁନୁ ବି ଆପଣମାନେ ଶୁନି ପାରବେ। ମାନେ ହେବାର ସ୍ଥିର ହେଇଥିଲା, ସେହି ଦିନଠୁ ଲିଜା ଏବଂ ପ୍ରେମ ଉଭୟଙ୍କ ଭିତରେ କଥାବାର୍ତ୍ତା ହଉଥିଲେ। ସେମାନେ ବିଭିନ୍ନ ସମୟରେ ଭେଟଘାଟ ହଉଥିଲେ। ଲୋକ୍ ଥିଲେ, ସେ କେନ୍ତା କରି ଆଗରୁ ମାନେ ବାହାରୁ ବାହାରି କରି ବାଇକ୍‌ରେ ଆସିଲା, ପଳେଇ ଗଲେ। କାଣା କାଣା ବାହାନା କରିଥିଲା ରାତିରେ ସେ? ତୁମକୁ କାଣା କାଣା କଥା? କିଛି ନି କଥା, ସେନ୍ତା ନର୍ମାଲ ମିଶି ଯାଇଥିଲା, ପୁରା ମିଶଲା ଟାଇପ୍‌ର କଥା ବାନା ହଉଥିଲା। ଇହାଦେ ଆମେ କଥା ହେମା 2 ନମ୍ବର ଘଟଣା ଉପରେ। ତ 2 ନମ୍ବର ଘଟଣାଟା ଘଟିଥିଲା ଫେବୃଆରୀ 21 ତାରିଖ ଦିନ, ଯେନ୍ ଦିନ କି ଟୁକେଲ, ଯେନ୍ ଟୁକେଲ ବିହା ହେବାର ଥିଲା, ସେ ଟୁକେଲଟା ବିଷ ପିଇ ଦେଇଥିଲା। ତ ସେ ଟୁକେଲଟା କାଏଁ ଲାଗି ବିଷ ପିଇଥିଲା, ସେଟା ଏଖେନ୍ ତକ୍ ବି ଜଣା ନି ପଡ଼ବାର୍। ଆଉ କିଛି ଲୋକ୍ କହେବାର ଅନୁସାରେ ସେ ତାର୍ ମା ବୁଆ ମାନେ ତାକର ଘରର ଉପରେ କିଛି ମାନେ ଝଗଡ଼ାଝାଟି ହେଇଥିବେ, ସେଥିର୍ଲାଗି ସେ ବିଷ ପିଇଥିଲା କହେଲେ। କିଛି ଲୋକ୍ ବି କହେବାର୍ କେ ଯାଉଛନ୍, କହୁଛନ୍ କିଛି ଲୋକ୍ ଯେ ଟୁକେଲଟା ସାୟଦ୍ କାହାର ସାଙ୍ଗେ ମାନେ ଲଭ୍ ଫବ୍ ଏଫଆଇଆର ଥିଲା, ସେଥିର୍ଲାଗି ସେ ବିଷ ପିଇଥିଲା। ଲେକିନ୍ କାଏଁ ଲାଗି ଘଟଣାଟା ଘଟଲା, ସେଟା ତ କିଛି ଜଣା ନି ପଡ଼ଲା। ଲେକିନ୍ ସେ ଟୁକେଲଟା ବିଷ ପିଇ ଦେଇଥିଲା ଆଉ ସେ ହସ୍ପିଟାଲରେ ଆଡମିଟ୍ ଅଛେ। ଆଉ ସେଟାକେ ସେ ତାର ଭିଡିଓ କ୍ଲିପ୍ ବି ଆପଣମାନେ ଦେଖିପାରବେ, ସାମନାରେ ସ୍କ୍ରିନ୍ ତେ ଲାଗିଛେ। ଆଉ 3 ନମ୍ବର ଘଟଣାଟା ଯେନ୍ଟା କି ଆପଣମାନେ ନ୍ୟୁଜ୍‌ରେ ଇହାଦେ ଦେଖୁଥିବେ, ଯେନ୍ଟା କି ଫେବୃଆରୀ 27 ତାରିଖ ଦିନ ଘଟିଥିଲା। ଆଉ ଟୁକେଲଟା ବିହା ହେବାର, ମାନେ ଯେନ୍ ଦିନ ବରାତି ଆସବାର ଥିଲା, ସେ ଦିନ ଟୁକେଲଟେ ଫେରାର ମାରିଥିଲା। ଆଉ ସେଟାକେ ଥାନାକେ ବି ଡାକିଥିଲେ। ଆଉ ଇ କେସ୍‌ଟା କେନ୍ତା ହେଇଥିଲା କହି ଦଉଛେ ମୁଇଁ ଆପଣମାନଙ୍କୁ, ଯେ ଇନା କି ଟୁକେଲ ଲାଗି ସାମାନ ପତର ସବୁ କିଣା ହେଲା। ଆଉ ଟୁକେଲର ଭୁଜି ବି ଅଲରେଡ଼ି ସରି ଯାଇଥିଲାନ ସାୟଦ୍, ହଁ, ଭୁଜି ସରି ଯାଇଥିଲାନ। ତାରପରେ ଟୁକେଲଟା ସେ ଦିନ ପଲେଇଛେ, ଯେନ୍ ଦିନ ବରାତି ଆସବାର ଅଛେ। ତ ସେ ଦିନ ଟୁକେଲଟେ ଫେରାର ମାରଲା, ଯେନ୍ଟା କି ଟୁକେଲର ତାର୍ ବୁଆ ଯାଇକିରି ଥାନାରେ ଏଫଆଇଆର ଦେଲା ଯେ ମୋର୍ ଟୁକେଲ ପଲେଇଛେ ବୋଲିକିରି, ଇଏ ନେଇକିରି ଯାଇଛେ ବୋଲିକିରି କେସ୍‌ଟା ଦେଲା। ଅଲରେଡ଼ି ଆକ୍ଚୁଆଲି ତାର୍ ମା ବୁଆ ଜାନି ସାରିଥିଲେ ଯେ ଟୁକେଲଟା କାହାର ନେଇକି ଯାଇଛେ। ତାରପରେ ଯେନ୍ ଥାନାରେ ସେ କେସ୍‌ଟା ଦେଲେ, ସେ ଥାନାର ଯେ ଇନଚାର୍ଜ ଅଛନ୍, ସେ ଡାକିଥିଲେ ଆଉ ସେ ଟୁକେଲ ପିଲାକେ ପଚରା ଉଚରା କଲେ ଯେ କାଏଁ ଲାଗି ତୁମେ ପଲାଲ, କାଏଁ ପଲାଲ, ଯଦି ଇ ଜିନିଷଟା କରବାର ଥିଲେ ତ ଆଗରୁ କାଏଁ ନି କଲ, ଏ ସବୁ ତାକୁ ବୁଝାଲେ। ବଟ୍ ଇନେ ଟୁକେଲ କିଆ କରୁଛେ, ମୁଲ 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 ହସୁଛେ, ମାନେ ଟୁକେଲ ପଲାଲା ଯେ କେତେ ଖୁସ୍ ଅଛେ, ଆପଣମାନେ ନିଜେ ଦେଖିପାରୁଥିବେ ଭିଡିଓରେ। ତ ଆପଣମାନେ ସେ ଭିଡିଓ କ୍ଲିପ୍‌କେ ବି ଭଲ୍ କରି ଦେଖିଦଉନ୍ ଯେ ସେନେ ଇନଚାର୍ଜ କାଣା ତାକୁ ବୁଝଉଛନ୍ ଟା। ଜିଲ୍ଲାକେ ବଦନାମ କରିଦେଲ, ପୁରା ଜିଲ୍ଲାକେ ବଦନାମ କରିଦେଲ। ମଙ୍ଗୁଳା କନ୍ୟା ଫେରାର, ଏ ଜିଲ୍ଲାକୁ ବଦଳେଇ କରିଦେଲ। କାଲକେ ଆରୁ ସମସ୍ତ ଝିଅମାନଙ୍କୁ ଲୋକ ଦେଖି ଆସବେ, ସେମାନେ ତ ଛାତିରେ ଛଲ କରବା। ତୁମେ ଦେଖି ଯାଏ ପଳେଇ ନାଇଁ ଯାଏ ତ, ଶିଶୁପାଳରେ ଫେରି ନାଇଁ ଆସେ ତ ବୋଲି ଭାବବା କି ନାଇଁ ଭାବେ? ତମର କାଣ୍ଡ ଦେଖିକିରି ଆଗରୁ ପଳେଇ ଦେଇଥିବ। ସେଟା ହଉଛି ଅପରାଧ। ପିଲାଟା ତୋର ବାପା ମା ବଦନାମ ନାହିଁ, ତମର ଗାଁଟା ବଦନାମ ହେଇଗଲା। ତାପରେ ପରେ ଏଇ ଜିଲ୍ଲା, କେନ୍ ଜିଲ୍ଲା? ବଲାଙ୍ଗୀର ଜିଲ୍ଲା। ଆପଣମାନେ ଏନେ ଟୁକେଲ କାଣା କହୁଛେ ସେଟା ବି ଦେଖୁନ୍, ଆଉ ପିଲା କାଣା କହୁଛେ ସେଟା ବି ଦେଖୁନ୍। ଏଟା ତ ମ୍ୟାରେଜ୍ ଠିକ୍ କଲି, ଅଲଗା ଆଡ଼େ ବିହା କରବାର୍ ଲାଗି। ବେଲେ ମୁଇଁ ସେ ପିଲାକେ ବିହା ନାଇଁ ବୋଲି ମନା କରିଥିଲି ତାର୍ ମାନେ। ହେନକେ ବେଲେ ସବୁ ତ ଠିକ୍ ହେଇଗଲାନ, ହେନକେ ଦେମୁ ବେଲେ ଦେମୁ, ଆଉ ଅଲଗା ଆଡ଼େ ନି ଦେମୁ ବୋଲିକିରି କହିଲି। ଆଉ ଟର୍ଚର ବି କରିଛନ୍ ବହୁତ୍ ଟି ହେନ୍ତା ତାର୍ ମାନେ। ତାକର୍ ସାଙ୍ଗେ ଏକା ଯିମି ଘରକେ। ବେଲେ ଆମର୍ ଘରକେ ଆର୍ ମୁଇଁ ଜାନେ ସେନକେ ତାର୍ ବାପା ନେମି ବେଲେ ବି ନେଇ ଯାଅ। ବାପା ମା'କେ ତ କହିଥିଲେ ଆମର୍ ଘରେ, ପହେଲା ଇଗ୍ନୋର କଲି, ନାଇଁ ବୋଲିକରି କହେଲି। ତ ଜଣେକେ ଜବରଦସ୍ତ କେନ୍ତା କରି କର୍ମା ବେନୁ? ମୁଇଁ ଯଦି ଆସ୍ମି ବେଲେ ସେ ମତେ ବି ଗୁଟେ ତାର୍ ମାନେ ଭରସା କରିଛେ। ମୁଇଁ ବି ତାହାକେ କେତେବେଲେ ବି ସେ ଦୁଃଖରେ ରହୁ ବୋଲି ମୁଇଁ ନି ଚାହେଁ। ଇହାଦେ କାଣା ଚାହୁଁଛ ତୁମେ? ଏ ତାର୍ ମାନେ ମନ୍ ନେ ରହବା, ମୁଇଁ ଯେନ୍ତା କରି ହେଲା ବହୁତ ଭଲସେ ରଖମି। ଜାଣା ବି ହଉ, ହଁ, ମରିଗଲେ ବି ତାର୍ ସାଙ୍ଗେ ରହେମି। ଆପଣମାନେ ଭିଡିଓରେ ଦେଖିପାରୁଥିବେ ଯେ ଟୁକେଲର ମାର କେତେ ମନ ଦୁଃଖ ଅଛେ, ଆଉ ଟୁକେଲ ଲାଗି କେତେ ସବୁ ସାମାନ କିଣା ହେଇଥିଲା ତାକେ ଦେବାର୍ ଲାଗି, ବିହା କରବାର୍ ଲାଗି, ସବେ କେତେ ଖୁସ୍ ଥିଲେ। ବଟ୍ ସେ ଟୁକେଲଟା ଝାଡ଼ା ଯିବି କହିକରି ଫେରାର ମାରି ଦେଇଥିଲା। ଏଭଳି ଖବର ଶୁଣି ବିବାହ ବନ୍ଦ ରଖିଥିଲେ। ତାକୁ ହେଲୁଆ କରିଦେଲା ଝିଅଟା। ସାଡ଼େ ବାରି ଡେଗି କରି ଖୁଲା ସେ ପଲେଇଗଲା। ଆପଣ ଆଇଲି, କୁକୁର ଖେଦି ନେଲା, କୁକୁର ଖେଦି ନେଇଗଲେ ମଣ୍ଡପ ସାମ୍ନାରେ, ଗଲି ସେ ପଲେଇଗଲା। ମୁଇଁ ଆଇଲି ଘରେ, ଝିଅ କାହିଁ ଗଲା? ଝାଡ଼ା ଯିବେ, ଲାଟ୍ରିନ୍, ହେଟା ଆଜ୍ଞା ମୁଇଁ ପଲେଇଗଲା, ମୁଇଁ ଡାଇରେକ୍ଟ ଘରକେ ପଲେଇଗଲି। ଖଇରିଆ ସାର୍, ଖଇରିଆଟା ଲଗେଇଛେ, କୁକୁର ଖେଦି ନେଲେ ଝିଅ, ନର୍ଦି। ଗୁଟେ ମାସେ ତିନ୍ ତିନ୍ଟା ଘଟଣା ଘଟଲାନ ବୋଲିକିରି ବଲାଙ୍ଗୀର ଡିଷ୍ଟ୍ରିକ୍ଟର ନାଁଟା ବଦନାମ ହେଇସାରଲାନ। ବଲାଙ୍ଗୀର ଡିଷ୍ଟ୍ରିକ୍ଟର ନାଁ ବଦନାମ ହେଲା ମାନେ ଆମର ପୁରା ପଶ୍ଚିମ ଓଡ଼ିଶାର ନାଁଟା ପୁରା ବଦନାମ ହେଇସାରଲାନ। ତ ସେଥିର୍ଲାଗି ମୋର୍ ଓପିନିଅନ୍ ଇଟା ରହେବା ଯେ ଯଦି ବି ପିଲା ଟୁକେଲ୍କେ ମନ୍ କରୁଛେ କି ଟୁକେଲ୍ ପିଲାକେ ମନ୍ କରୁଛେ, ତ ଯଦି ତୁମର ଉଦଲିଆ ଯିବାର ମନ୍ ଅଛେ, ଏତେ ମଲ୍ ମଲ୍ ଅଛେ, ତୁମେ ଆଗରୁ ଗଲନି। ଯଦି ଦୁଇ ଜଣ ଦୁଇ ଜଣକେ ପସନ୍ଦ କରୁଛ, ତ ଆଗରୁ କୋର୍ଟ ମ୍ୟାରେଜ୍ କଲନି, ବିହା ହେଲ, ତୁମେ ଯାହା କଲ କରଲନି। ଯଦି ତମର ଉଦଲିଆ ଯିବାର ମନ୍ ଥିଲା, ତ ବିହା ହେଇ ସାରିକିରି କାହିଁ ଯୁଉଛ? ବିହା ଦିନେ କାହିଁ ଯୁଉଛ? ତୁମର ଲାଗି ସାମାନ ପତ୍ର କିଣୁଛନ୍, ତୁମର ଲାଗି ବିହା ଲାଗି ଭୁଜି ଭାତ ସବୁ ସରିଗଲା, ବିହା ହେଇ ସାରଲା ପରେ ବି ପଲଉଛ ତୁମେ, ଇଟା ସବୁ ଠିକ୍ ନୁହେଁ। ଆଉ ତୁମେ ଯେନ୍ ପଲଉଛ, ମା ବୁଆର ଉପରେ କାଣା ବିତୁଛେ, ସେ ସବୁ କାଣା ଜାନି ପାରୁଛ ତୁମେ? ମା ବୁଆ ତୁମକେ ପୁଷିକିରି ଏତେ ବଡ଼ କଲେ, ତୁମର ଲାଗି ଏତେ ଖର୍ଚ୍ଚା କଲେ। ଖର୍ଚ୍ଚାଟା କିଛି ମାଇନର ଜିନିଷ, ଖର୍ଚ୍ଚାଟା ସବେ କରସନ୍, ସବୁ ମା ବୁଆ କରସନ୍, ବଟ୍ ତୁମକେ ଯେନ୍ ପ୍ୟାର ଦେଇକିରି ବଢ଼େଇଥିଲେ, ଏତେ ବଡ଼ କଲେ, କେନ୍ ଭଲ୍ ଘରେ ଗୁଟେ ଦେମୁ ବୋଲିକିରି ଭାବି ଚିନ୍ତିକିରି ସେମାନେ ବିହା କଲେ, ପିଲାକେ ଯେନ୍ ଠିକ୍ କଲେ, ସେଟା କାଣା ମାନେ, ସରି, ଯେନୁ ପାରଲେ ସେନୁ ପିଲାଟେ ଆନିକିରି ତୁମକେ ବିହା କରିଦଉଛନ୍ କେ? କେନୁ ଭାବି ଚିନ୍ତିକିରି ବିହାଟା କଲେ। ଆଉ ଯଦି ବି ତୁମକେ ସେ ପିଲାର ସାଙ୍ଗେ ଯଦି ବି ମନା କରୁଛନ୍, ତ କିଛି କାରଣ ଥିବ ଯେନ୍ଥିର୍ ସେ ମନା କରୁଛନ୍, ତୁମେ ରିକ୍ୱେଷ୍ଟ କର, ରିକ୍ୱେଷ୍ଟ କର। ଯଦି ବି ନି ମାନଲେ, ତାରପରେ ତୁମେ ପଲ କି ଯାହା କର, କିନ୍ତୁ ବିହା ଦିନେ ଏଇ ସବୁ ନି କର, ଯେନ୍ଥିର୍ ଲାଗି ତୁମର ମା ବୁଆର ପୁରା ଇଜ୍ଜତଟା ପଲେଇ ଗଲାନ। ସେଥିର୍ ଲାଗି ମତେ ଭାରି ଖରାପ ଲାଗଲା, ବହୁତ ଖରାପ ଲାଗଲା ମତେ। ଆଉ କମେଣ୍ଟ କର, ତମର ମାନଙ୍କର କାଣା ଓପିନିଅନ୍ ରହୁଛେ। ଆଉ ଆଜିର ଭିଡ଼ିଓ ଏତିକି, ଫେର୍ ଦେଖାମେ ନେକ୍ସଟ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।